ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର, ପଢୁଛନ୍ ସୁପ୍ରୀତି ମିଶ୍ର। ଜୁହାର। ପହଲା ମୁଖିଆ ଖବର। ଦେଶେ ଆଏବା ଜନଗଣନା ଲାଗି ତୟାରୀ ମୂଲ ହେଇଛେ, ଲୋକସଭାନ ସୂଚନା ଦେଲେ ସ୍ୱରାଷ୍ଟ୍ର ରାଷ୍ଟ୍ରମନ୍ତ୍ରୀ। ବିରୋଧୀଙ୍କର ହୋହଲ୍ଲା ଲାଗି ଆଏଜ୍ ଭିଲ୍ ସଂସଦନ ଗୃହ କାର୍ଯ୍ୟ ବାଧାପ୍ରାପ୍ତ। ଏଫ୍ଏମ୍ କଲେଜ ଛାତ୍ରୀ ମୃତ୍ୟୁ ଘଟଣାର କ୍ରାଇମବ୍ରାଞ୍ଚ ତଦନ୍ତ ଠିକ୍ ଭାବେ ଚାଲିଛେ, ଏସ୍ଆଇଟି ତଦନ୍ତ ଦରକାର ନାଇଁନ, କହେଲେ ହାଇକୋର୍ଟ। ସବୁ ଚାଷୀଙ୍କର କରାଯିବା ଇ-କେୱାଇସି, କହେଲେ ଖାଦ୍ୟ ଯୋଗାଣ ଆଉ ଖାଉଟି କଲ୍ୟାଣ ମନ୍ତ୍ରୀ। ଆଉ ସାମୁଦ୍ରିକ ଝଡ଼ ୱିଫାର ପ୍ରଭାବ ଥି ରାଇଜର ବଡ଼ଭାଗି ଜାଗାନ ବର୍ଷାର ସମ୍ଭାବନା। ଏଥର ପୂରା ଖବର। ସଂସଦର ମୌସୁମୀ ଅଧିବେଶନର 2 ନମ୍ବର ଦିନେ ଆଏଜ୍ ଭିଲ୍ ବିରୋଧୀ ସଦସ୍ୟଙ୍କର ହୋହଲ୍ଲା ଲାଗି ଦୁହି ଗୃହନ କାମ ବାଧାପ୍ରାପ୍ତ ହେଇଥିଲା। ବାର ବାର ମୁଲତବୀ ହେଇକରି ଲୋକସଭା ଆଉ ରାଜ୍ୟସଭାକେ ଆଏବା କାଲ୍ ତକ୍ ମୁଲତବୀ ଘୋଷଣା କରାଯାଇଛି। ବିରୋଧୀଙ୍କର କିଲ୍ଲାଗଗା ଭିତରେ ଆଏଜ୍ ସ୍ୱରାଷ୍ଟ୍ର ମନ୍ତ୍ରଣାଳୟ ରାଷ୍ଟ୍ରମନ୍ତ୍ରୀ ନିତ୍ୟାନନ୍ଦ ରାୟ 2027 ଜନଗଣନା ତୟାରୀ ବାବଦେ ଲୋକସଭାକେ ସୂଚନା ଦେଇଥିଲେ। ଆଏବା ଜନଗଣନା ଲାଗି ସରକାରୀ ବିଜ୍ଞପ୍ତି ଅନୁସାରେ ସବୁ ପ୍ରକାର ତୟାରୀ ମୂଲ ହେଇଯାଇଛେ। ଜୁଲାଇ 3 ଆଉ 4 ତାରିଖ ଦିନ ଇ ବାବଦେ ନୂଆଦିଲ୍ଲୀଠାନେ 2 ଦିନିଆ ସମ୍ମିଳନୀର ଆୟୋଜନ କରାଯାଇଥିଲା। ସମ୍ମିଳନୀ ଥି ଜନଗଣନା ଲାଗି ରୋଡମ୍ୟାପ୍ ତିଆର କରାଯାଇଛେ ବୋଲି ମନ୍ତ୍ରୀ ଶ୍ରୀ ରାୟ କହିଛନ୍। ଆଏଜ୍ ଦିନର 11 ବଜେ ରାଜ୍ୟସଭାନ ଗୃହ କାର୍ଯ୍ୟ ମୂଲ ହେଉନସାର ବିରୋଧୀ ସଦସ୍ୟମାନେ ଅପରେସନ ସିନ୍ଦୂର, ବିହାର ଭୋଟର ତାଲିକା ସଂଶୋଧନ ବାଗିର ଭିନ୍ ଭିନ୍ ବିଷୟ ଥି ହୋହଲ୍ଲା କରିଥିଲେ। ଜବର କିଲ୍ଲାଗଗା ହେବାନୁ ଦିନର 12 ବଜେ ଗୃହନ ଅଧ୍ୟକ୍ଷତା କରୁଥିବା ବିଜେପି ସାଂସଦ ଜଗଦମ୍ବିକା ପାଲ ବିରୋଧୀ ସାଂସଦମାନକୁ ଗୃହ କାର୍ଯ୍ୟ ଥି ସହଯୋଗ କରବାରକେ ନିବେଦନ କରିଥିଲେ। ମାତରକ କିଲ୍ଲାଗଗା ବନ୍ଦ ନାଇଁ ହେବାନୁ ଆଏବା କାଏଲ୍ ଦିନର 11 ବଜେ ତକ୍ ଅଧ୍ୟକ୍ଷ ରାଜ୍ୟସଭାକେ ମୁଲତବୀ ଘୋଷଣା କରିଥିଲେ। ସିଆଡ଼େ ଲୋକସଭାନ ଭିଲ୍ ଆଏଜ୍ ଦିନଭର ସମାନ ସ୍ଥିତି ଲାଗି ରହିଥିଲା। 12 ବଜେ ଗୃହ ମୁଲତବୀ ହେଇକରି 2 ବଜେ ଫେର୍ ଘାଏ ମୂଲ ହେବାନୁ ବିରୋଧୀ ସଦସ୍ୟମାନେ ଫେର୍ ହୋହଲ୍ଲା କରିଥିଲେ। ହୋହଲ୍ଲା ବଢ଼ବାନୁ ଆଏବା କାଏଲ୍ ଦିନର 11 ବଜେ ତକ୍ ବାଚସ୍ପତି ଓମ୍ ବିର୍ଲା ଲୋକସଭାକେ ମୁଲତବୀ ଘୋଷଣା କରିଛନ୍। ସଂସଦୀୟ ବ୍ୟାପାର ମନ୍ତ୍ରୀ କିରେନ ରିଜିଜୁ ବିରୋଧୀମାନଙ୍କର ହୋହଲ୍ଲାକେ ନିନ୍ଦା କରବାର ସହିତେ ସେମାନେ ଆଲୋଚନା କରବାର ଲାଗି ତୟାର ନାଇଁନ ବୋଲି କହିଛନ୍। ଅପରେସନ ସିନ୍ଦୂର ପ୍ରସଙ୍ଗ ଥି ସରକାର ଆଲୋଚନା କରବାରକେ ତୟାର ଅଛନ୍, ମାତରକ ବିରୋଧୀମାନେ ଜାନିଶୁନି ଗୃହ କାର୍ଯ୍ୟନ ବାଧା ଦେଉଛନ୍ ବୋଲି ମନ୍ତ୍ରୀ ଶ୍ରୀ ରିଜିଜୁ କହିଛନ୍। ବାଲେଶ୍ୱର ଫକୀରମୋହନ ମହାବିଦ୍ୟାଳୟ ଛାତ୍ରୀ ମୃତ୍ୟୁ ଘଟଣାର କ୍ରାଇମବ୍ରାଞ୍ଚ ତଦନ୍ତ ଠିକ୍ ବାଟେ ଚାଲିଛେ ବୋଲି ଓଡ଼ିଶା ହାଇକୋର୍ଟ କହିଛନ୍। ଘଟଣାକେ ନେଇକରି ହେଇଥିବା ଗୁଟେ ଜନସ୍ୱାର୍ଥ ଆବେଦନର ଶୁଣାଣି କରିକରି ହାଇକୋର୍ଟ ଇ ମନ୍ତବ୍ୟ ଦେଇଛନ୍। ଘଟଣା ଥି ଏସ୍ଆଇଟି ତଦନ୍ତର ଦରକାର ନାଇଁନ ବୋଲି ହାଇକୋର୍ଟ କହିଛନ୍। ପୁରୀ ଜିଲ୍ଲା ବଳଙ୍ଗା ପୀଡ଼ିତାଙ୍କର ବୟାନ ରେକର୍ଡ ଆଧାର ଥି କ୍ରାଇମବ୍ରାଞ୍ଚ ଘଟଣାର ତଦନ୍ତ ଚଲେଇଛେ। କ୍ରାଇମବ୍ରାଞ୍ଚର ଗୁଟେ ଦଲ ଆଏଜ୍ ଦିଲ୍ଲୀ ଏମ୍ସକେ ଯାଇକରି ପୀଡ଼ିତାଙ୍କୁ ଘଟଣା ବାବଦେ ଅଏତକା ପଚରା ଉଚରା କରିଛେ। ଇତାର ସହିତେ ଘଟଣା ଘଟିଥିବା ଜାଗାନ ଭିଲ୍ ପୁଲିସ ଟିମ୍ ଛାନଭିନ୍ ଜାରି ରଖିଛେ। ସ୍ପେଶାଲ ସ୍କ୍ୱାଡ୍ ସାଙ୍ଗେ ସାଇଣ୍ଟିଫିକ୍ ଦଲ ତଦନ୍ତ କାମେ ଲାଗିଛନ୍। ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟିଙ୍କୁ ଆଏଜ୍ ରାଜସ୍ୱ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀ ରାଜଭବନନ ଭେଟିଛନ୍। ଇ ଅବସରେ ରାଜସ୍ୱ ବିଭାଗର ଭିନ୍ ଭିନ୍ କାମର ଅଗ୍ରଗତି ବାବଦେ ରାଜ୍ୟପାଳଙ୍କର ସାଙ୍ଗେ ମନ୍ତ୍ରୀ ଶ୍ରୀ ପୂଜାରୀ ଆଲୋଚନା କରିଛନ୍। କେନ୍ଦ୍ରୀୟ ମାଧ୍ୟମିକ ଶିକ୍ଷା ବୋର୍ଡ, ସିବିଏସ୍ଇ, ଅନୁବନ୍ଧିତ ସବୁ ବିଦ୍ୟାଲୟନ ସିସିଟିଭି କ୍ୟାମେରା ଲଗାବାର ବାଧ୍ୟତାମୂଲକ କରାଯିବା। ଛାତ୍ରଛାତ୍ରୀ ଆଉ କର୍ମଚାରୀମାନଙ୍କର ସୁରକ୍ଷାକେ ନଜର ଥି ରଖିକରି ଇ ନିୟମ ଜାରି କରାଯାଇଛେ। ଇଥି ଠିକ୍ ସମୟା ଥି ଆଉ ଅଡିଓ ଭିଜୁଆଲ ରେକର୍ଡିଂ କ୍ଷମତା ରହେବା। ସିବିଏସ୍ଇ ସ୍କୁଲମାନଙ୍କର ଫାଟକ ଆଉ ପ୍ରସ୍ଥାନ ବାଟ, ପ୍ରତୀକ୍ଷାସ୍ଥଳୀ, ଶ୍ରେଣୀ କକ୍ଷ, ପରୀକ୍ଷାଗାର ସହିତେ ଭିନ୍ ଭିନ୍ ସାଧାରଣ ଜାଗାମାନକେ କ୍ୟାମେରା ଲଗାଯିବା। ସିସିଟିଭି ଫୁଟେଜକେ ଅତି କମ୍ ଥି 15 ଦିନ ତକ୍ ସଂରକ୍ଷିତ ରଖାଯିବା। ମାତରକ ପରୀକ୍ଷା କେନ୍ଦ୍ରମାନଙ୍କର ସିସିଟିଭି ଫୁଟେଜ ଫଲାଫଲ ଘୋଷଣାର 2 ମାସ ତକ୍ ସଂରକ୍ଷିତ ରଖବାରକେ ନିର୍ଦ୍ଦେଶ ଦିଆଯାଇଛେ। ଗୃହ ଓ ନଗର ଉନ୍ନୟନ ବିଭାଗର 36 ନମ୍ବର ଡ୍ୟାସବୋର୍ଡ ସମୀକ୍ଷା ବୈଠକ ବିଭାଗୀୟ ପ୍ରମୁଖ ସଚିବ ଉଷା ପାଢ଼ୀଙ୍କର ଅଧ୍ୟକ୍ଷତା ଥି ହେଇଯାଇଛେ। ବୈଠକ ଥି ସହରାଞ୍ଚଳମାନଙ୍କର ପ୍ରମୁଖ ଭିତ୍ତିଭୂମି ବିକାଶ ପ୍ରକଳ୍ପମାନଙ୍କର ଅଗ୍ରଗତି ବାବଦେ ଆଲୋଚନା କରାଯାଇଥିଲା। ଖାସ୍ କରି ରାଜ୍ୟର 115ଟା ସ୍ୱାୟତ୍ତ ସଂସ୍ଥାନ ଓଡ଼ିଶା ସହରାଞ୍ଚଳ ଭିତ୍ତିଭୂମି ଉନ୍ନୟନ ପାଣ୍ଠି ଅଧୀନ ଥି ଚାଲିଥିବା ଷ୍ଟ୍ରିଟ୍ ଲାଇଟ୍ କାମର ସମୀକ୍ଷା କରାଯାଇଥିଲା। ଜନକଲ୍ୟାଣକାରୀ ପ୍ରକଳ୍ପ କାମମାନେ ତୁର୍ତ୍ତି ସାରିକରି ଲୁକ୍କୁ ସେବା ଯୁଗେଇ ଦେବାର୍କେ ଶ୍ରୀମତୀ ପାଢ଼ୀ ବିଭାଗୀୟ ଅଧିକାରୀମାନଙ୍କୁ ପରାମର୍ଶ ଦେଇଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା 27 ତାରିଖ ରଏବାର ଦିନ ସକାଲର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆଉ ଦୁନିଆ ସାରା ଲୋକଙ୍କର ସାଙ୍ଗେ ବିଚାର ବିନିମୟ କରବେ। ଇଟା ତାଙ୍କର 124 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ଇଥିର୍ ଲାଗି ପ୍ରଧାନମନ୍ତ୍ରୀ ସାଧାରଣ ଲୋକଙ୍କର ମତାମତ ମାଗିଛନ୍। ଲୁକେ ନମୋ ଆପ୍ ଆର୍ ମାଇ ଗଭ୍ ପୋର୍ଟାଲ ଥି ସେମାନଙ୍କର ମତାମତ ଦେଇପାରବେ। ଇତାର ଛଡ଼ା 1800117800 ଡାଏଲ କରିକରି ନିଜେ ନିଜର ମତାମତ ରେକର୍ଡ କରେଇ ପାରବେ। 1922 ନମ୍ବରକେ ମିସ୍ କଲ୍ କରିକରି ଏସ୍ଏମ୍ଏସ୍ ଜରିଏ ନିଜର ମତାମତ ଆଏବା 25 ତାରିଖ ଭିତରେ ଦେଇପାରବେ। ରାଜ୍ୟେ ମହିଳା ସୁରକ୍ଷା ବିଷୟକେ ନେଇକରି ଆଏଜ୍ ଭୁବନେଶ୍ୱର ଲୋକସେବା ଭବନଠାନେ ଗୁଟେ ଉଚ୍ଚସ୍ତରୀୟ ବୈଠକ ହେଇଯାଇଛେ। ମୁଖ୍ୟ ଶାସନ ସଚିବ ମନୋଜ ଆହୁଜାଙ୍କର ଅଧ୍ୟକ୍ଷତାଥି ହେଇଥିବା ବୈଠକଥି ପୁଲିସ ମହାନିର୍ଦ୍ଦେଶକ YB Khurania, ଉନ୍ନୟନ କମିଶନର ଅନୁ ଗର୍ଗଙ୍କର ସହିତ ବହୁତଟେ ବିଭାଗର ବରିଷ୍ଠ ଅଧିକାରୀମାନେ ଯୋଗ ଦେଇକରି ମହିଳାମାନଙ୍କର ସୁରକ୍ଷା ବ୍ୟବସ୍ଥା ବାବଦେ ଆଲୋଚନା କରିଛନ୍। ବୈଠକଥି ଆଇନ ସେବା ପ୍ରାଧିକରଣର ସଦସ୍ୟମାନେ ବିଲ୍ ଉପସ୍ଥିତ ଥିଲେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ରାଜ୍ୟର ସବୁ ଚାଷୀମାନଙ୍କର e-KYC କରାଯିବା ବୋଲି ଖାଦ୍ୟ ଯୋଗାଣ ଆଉ ଖାଉଟି କଲ୍ୟାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର କହିଛନ୍। ଭୁବନେଶ୍ୱର ଲୋକସେବା ଭବନଠାନେ ଆଏଜ୍ ଚାଷୀମାନଙ୍କର ଧାନ ବିକ୍ରିକେ ନେଇକରି ହେଇଥିବା ବୈଠକଥି ମନ୍ତ୍ରୀ ଶ୍ରୀ ପାତ୍ର ଇ ବାବଦେ ସୂଚନା ଦେଇଛନ୍। ମନ୍ତ୍ରୀ ଶ୍ରୀ ପାତ୍ରଙ୍କର ଅଧ୍ୟକ୍ଷତାଥି ହେଇଥିବା ବୈଠକଥି ଚାଷୀ ପଞ୍ଜୀକରଣ ସମସ୍ୟାର ସମାଧାନ ବାବଦେ ଆଲୋଚନା କରାଯିବାର ସହିତ ଇ କ୍ଷେତ୍ରଥି ନିୟମ କୋହଲ କରବାରକେ ସରକାର ବିଚାର କରୁଥିବାର ଜଣାପଡ଼ିଛେ। ରାଜ୍ୟ ଚାଷୀମାନଙ୍କର e-KYC ଲାଗି ଗଲା 19 ତାରିଖନୁ ପଞ୍ଜୀକରଣ ପ୍ରକ୍ରିୟା ମୂଲ ହେଇଥିବାର ବେଲକେ ଇଟା ଆଏବା 20 ତାରିଖ ତକର ଚାଲବା। ଇ ସମୟ ଭିତରେ ଚାଷୀମାନକୁ e-KYC କରବାରକେ ମନ୍ତ୍ରୀ ଶ୍ରୀ ପାତ୍ର ପରାମର୍ଶ ଦେଇଛନ୍। ରାଜ୍ୟେ ଖୁବ୍ ଜଲଦି ଆଉ 22ଟା ଖଣି ନିଲାମ କରାଯିବା ବୋଲି ଖଣି ମନ୍ତ୍ରୀ ବିଭୂତି ଭୂଷଣ ଜେନା କହିଛନ୍। ଖଣି ନିଲାମ ବାବଦେ ପ୍ରସ୍ତୁତି ଶେଷ ଖେପକେ ପହଞ୍ଚିଛେ। ରାଜ୍ୟର ନୂଆ ସରକାର ଏବ୍ ତକ୍ ଆଠଟା ଖଣି ନିଲାମ କରିସାରିଛନ୍। ଖଣି ଲାଗି ଶିଳ୍ପ ଥାପନାର ସୁଯୋଗ ଆସଲେ ନିଯୁକ୍ତି ପ୍ରକ୍ରିୟା ତୁର୍ତ୍ତି କରାଯିବା ବୋଲି ମନ୍ତ୍ରୀ ଶ୍ରୀ ଜେନା କହିଛନ୍। ଦୀର୍ଘ ଦିନ ହେଲା ପଡ଼ି ରହିଥିବା ଗୋଟିଏ ମଧ୍ୟ ଖଣି 2 ବର୍ଷ ହେଲା, 2-3 ବର୍ଷ ହେଇଗଲା, ଗୋଟିଏ ବି ଖଣି ତାର ଅକ୍ସନ୍ ହେଇନଥିଲା। ଯେତେ ଖଣି ଅକ୍ସନ୍ ହେବ, ଯେତେ ଖଣିର ପ୍ରଡକ୍ସନ୍ ହେବ, ଯେତେ ଡିସ୍ପାଚ୍ ହେବ, ତାକୁ ସେତେ ଅଧିକା ରେଭିନ୍ୟୁ ମିଳିବ ଏବଂ ତାକୁ ଖଣି ଇସ୍ପାତ ବିଭାଗ ତରଫରୁ ଏଣ୍ଡ ୟୁଜ୍ କେମିତି ଅଧିକା ହେଇକି ଅଧିକା ଇଣ୍ଡଷ୍ଟ୍ରି ମଧ୍ୟ ହେବ, ନିଯୁକ୍ତିର ସୁବିଧା ମିଳିବ, ତା ପାଇଁ ମଧ୍ୟ ଆମେ ବ୍ୟାପକ ପଦକ୍ଷେପ ମଧ୍ୟ ଗତ ବର୍ଷ ନେଇଛୁ। ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ଆଏଜ୍ ବଲାଙ୍ଗୀର ଜିଲ୍ଲାର ଖପ୍ରାଖୋଲ ବ୍ଲକନ ଭିନ୍ ଭିନ୍ ଉନ୍ନୟନ ପ୍ରକଳ୍ପର ଶିଳାନ୍ୟାସ କରିଛନ୍। ପହେଲା ବ୍ଲକର ଲାଠୋର ଠାନେ 5 କୋଟି 3 ଲାଖ ଟଙ୍କା ଖର୍ଚ୍ଚାଥି ପ୍ରଧାନମନ୍ତ୍ରୀ ଖେଲୋ ଇଣ୍ଡିଆର ଓଡ଼ିଶା ସ୍କୁଲ ପ୍ରଭାତ ଲିମିଟେଡ୍ ସାହାଯ୍ୟ ଯୋଜନାଥି ନିର୍ମାଣ କାମର ଶୁଭାରମ୍ଭ କରିଛନ୍। ସେନ୍ତା କୁଆଁଝର ସ୍କୁଲନ 18 ଲାଖ ଟଙ୍କା ଖର୍ଚ୍ଚାଥି ତିଆର ହୋଇଥିବା ନୂଆ କୋଠାର ଶିଳାନ୍ୟାସ କରିଛନ୍। ଇତାର ସହିତ ଖପ୍ରାଖୋଲ ଆରଏମସି ଗୁଦାମ ଠାନେ ହେଇଥିବା ଗୁଟେ କାର୍ଯ୍ୟକ୍ରମଥି ଯୋଗ ଦେବାର ସହିତ ପ୍ରଧାନମନ୍ତ୍ରୀ ପୋଷଣ ଯୋଜନାଥି 5000 ଛୁଆକୁ ପୋଷଣ କିଟ୍ ବାଣ୍ଟିଛନ୍। ଆମର୍ ଦେଶର ସାଂସ୍କୃତିକ ବିବିଧତା ଆଉ ଏକତା ଲାଗି 1947 ମସିହା ଆଝିରର ଦିନେ ଭାରତୀୟ ସମ୍ବିଧାନ ସଭା ଜାତୀୟ ପତାକାକେ ଅପନେଇଥିଲା। ଇ ଦିନକେ ସୁରତା କରିକିରି ଆଏଜ୍ ଜାତୀୟ ପତାକା ଦିବସ ପାଲନ କରାଯାଉଛେ। ଆମର୍ ଜାତୀୟ ପତାକାକେ ତ୍ରିରଙ୍ଗା ବୋଲି କୁହାଯାଏସି। ତ୍ରିରଙ୍ଗାର ଉପର ଭାଗତି ଥିବା ନାରଙ୍ଗୀ ରଙ୍ଗ ଦେଶର ଶକ୍ତି ଆଉ ସାହସର ପ୍ରତୀକ ହେଇଥିବାର ବେଲେ ମଝିର ଧୋବ୍ ରଙ୍ଗ ଶାନ୍ତି ଆଉ ସତ୍ୟର ପ୍ରତୀକ ଆଉ ତଲ୍ ଭାଗର ଶାଗୁଆ ରଙ୍ଗ ଦେଶର ବିକାଶ ଆଉ ଉର୍ବରତାର ପ୍ରତୀକ ଆଏ। ମଝିଥି ଥିବା ନିଲିଆ ରଙ୍ଗର ଅଶୋକ ଚକ୍ରଥି ଥିବା 24ଟା ଅଖ ନିରନ୍ତର ପ୍ରଗତିର ପ୍ରତୀକ ଆଏ। ବୌଦ୍ଧ ଜିଲ୍ଲା ସ୍ତରୀୟ ସ୍ୱାଧୀନତା ଦିବସ ପାଲନ ଲାଗି ଜିଲ୍ଲାପାଳଙ୍କର ସମ୍ମିଳନୀ କକ୍ଷନ ଆଏଜ୍ ଗୁଟେ ପ୍ରସ୍ତୁତି ବୈଠକ ହେଇଯାଇଛେ। ଜିଲ୍ଲାପାଳ ସୁବ୍ରତ କୁମାର ପଣ୍ଡାଙ୍କର ଅଧ୍ୟକ୍ଷତାଥି ହେଇଥିବା ବୈଠକଥି ଆରକ୍ଷୀ ଅଧୀକ୍ଷକ ରାହୁଲ ଗୋଏଲ ଆଉ ଅଲଗା ଅଧିକାରୀମାନେ ଯୋଗ ଦେଇକିରି ସ୍ୱାଧୀନତା ଦିବସ ସମାରୋହ ବାବଦେ ଆଲୋଚନା କରିଥିଲେ। ନୂଆପଡ଼ା ଇଣ୍ଡୋର ଷ୍ଟାଡିୟମ ଠାନେ ପ୍ରଶାସନିକ ବ୍ୟାଡମିଣ୍ଟନ ପ୍ରତିଯୋଗିତା ହେଇଯାଇଛେ। ପ୍ରତିଯୋଗିତାକେ ଜିଲ୍ଲାପାଳ ମଧୁସୂଦନ ଦାସ ଆଉ ଆରକ୍ଷୀ ଅଧୀକ୍ଷକ ଜି ରାଘବେନ୍ଦ୍ର ରେଡ୍ଡୀ ଉଦ୍ଘାଟନ କରିଥିଲେ। ଡବଲ୍ସ ବିଭାଗଥି 16ଟା ପ୍ରଶାସନିକ ଦଲ ଭାଗ ନେଇଥିବାର ବେଲକେ ଜିଲ୍ଲାପାଳ ଆଉ ଆରକ୍ଷୀ ଅଧୀକ୍ଷକ ଆଉ ଲୋୟର ଇନ୍ଦ୍ର ଜଳସେଚନ ପ୍ରକଳ୍ପ ଅଧିକାରୀ ଆଉ ତାଙ୍କର ସହଯୋଗୀ ଫାଇନାଲ ଖେଲିଥିଲେ। ଇଥି ଲୋୟର ଇନ୍ଦ୍ର ଜଳସେଚନ ପ୍ରକଳ୍ପ ଅଧିକାରୀ ଆଉ ତାଙ୍କର ସହଯୋଗୀ ଜିତିଛନ୍। ସେନ୍ତା ମିକ୍ସ ଡବଲ୍ସଥି ଛଅଟା ଦଲ ଭାଗ ନେଇଥିଲେ। ଝାରସୁଗୁଡ଼ା ମନମୋହନ ବିଦ୍ୟାଲୟ ଖେଲ ପଡ଼ିଆନ ଜୟ ହିନ୍ଦ ନକଆଉଟ୍ ଫୁଟବଲ ପ୍ରତିଯୋଗିତା ଉଦ୍ଘାଟିତ ହେଇଯାଇଛେ। ଆଜିର ହେଇଥିବା ଖେଲଥି ସାରସମାଲ ଫୁଟବଲ କ୍ଲବ 1-0 ଗୋଲଥି ବୁରୋମାଲକେ ହରେଇଛେ। ଟୁର୍ଣ୍ଣାମେଣ୍ଟର ଫାଇନାଲ ମ୍ୟାଚ୍ ଅଗଷ୍ଟ 15 ତାରିଖ ଦିନ ଖେଲାଯିବା। ବଙ୍ଗୋପସାଗରନ ବନିଥିବା ଘୂର୍ଣ୍ଣିବଳୟ ଆଏବା 48 ଘଣ୍ଟା ଭିତରେ ଲଘୁଚାପଥି ବଦଲିବା। ଇଟା ଘନୀଭୂତ ହେଇକିରି ବାତ୍ୟାର ରୂପ ନେବା। ଇ ବାତ୍ୟାର ନାଁ ୱିଫା ରଖାଯାଇଛେ। ଇତାର ପ୍ରଭାବଥି ରାଜ୍ୟର ଭିନ୍ ଭିନ୍ ଜିଲ୍ଲାନ ଘଡ଼ଘଡ଼ି ସହିତ ଜବର ବର୍ଷା ହେବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛେ। ଶେଷେ ମୁଖ୍ୟ ଖବର ଫେର୍ ଘାଏ। ଦେଶେ ଆଏବା ଜନଗଣନା ଲାଗି ତୟାରୀ ମୂଲ ହେଇଛେ। ଲୋକସଭାନ ସୂଚନା ଦେଲେ ସ୍ୱରାଷ୍ଟ୍ର ରାଷ୍ଟ୍ରମନ୍ତ୍ରୀ। ବିରୋଧୀଙ୍କର ହୋହଲ୍ଲା ଲାଗି ଆଏଜ୍ ବିଲ୍ ସଂସଦନ ଗୃହ କାର୍ଯ୍ୟ ବାଧାପ୍ରାପ୍ତ। ଏଫ୍ଏମ୍ କଲେଜ ଛାତ୍ରୀ ମୃତ୍ୟୁ ଘଟଣାର କ୍ରାଇମବ୍ରାଞ୍ଚ ତଦନ୍ତ ଠିକ୍ ଭାବେ ଚାଲିଛେ, ଏସ୍ଆଇଟି ତଦନ୍ତ ଦରକାର ନାଇଁନ, କହେଲେ ହାଇକୋର୍ଟ। ସବୁ ଚାଷୀଙ୍କର କରାଯିବା e-KYC, କହେଲେ ଖାଦ୍ୟ ଯୋଗାଣ ଆଉ ଖାଉଟି କଲ୍ୟାଣ ମନ୍ତ୍ରୀ। ଆଉ ସାମୁଦ୍ରିକ ଝଡ଼ ୱିଫାର ପ୍ରଭାବଥି ରାଜ୍ୟର ବଡ଼ଭାଗି ଜାଗାନ ବର୍ଷାର ସମ୍ଭାବନା। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।